ଆମେ ରାତିରେ ଉଠିକିନା ମୋବାଇଲ ଧରମୁ, ଲୋକ ଶୁଇଲା ବେଲେ ଆମେ ରାତି ବେଲେ ମୋବାଇଲ ଟାଣିକିନା କାମ କରୁଛୁ। କରୁଛୁ କି ନାଇଁ? ସେ ଟିକେ କହେମି। ଲୋକସ୍ କାମର୍ ଲାଗି ଆମେ ଘର୍ ଘର୍ କେ ଗନୁ। ଲୋକସ୍ କାମର୍ ଲାଗି ଆମେ ଘର୍ ଘର୍ କେ ଗନୁ। ଆଧାର କାର୍ଡ ସାଙ୍ଗେ ଆମେ ଆକାଉଣ୍ଟ ସବୁକେ ଯୁଡ଼ି ଦେନୁ। ମୁଇଁ ହଉଛେଁ ଗଡ଼କୋସାପାଲି ପଞ୍ଚାୟତ, ଆମର୍ ପାଖେ ଗୁଟେ ଫ୍ୟାକ୍ଟ୍ରି ଅଛେ ଡିଫେନ୍ସ। ସେନେ ମୋର୍ ଶଶୁର ସର୍ଭିସ କରସନ୍, ହେଲା, ସେ 8 ବଜେ ଡ୍ୟୁଟି ଯିବେ, 5 ବଜେ ବିନ୍ଦାସ ସେ ଆଇବେ। ବାକି ଆମର୍ ଯେତେ କାମ ସେ ଦେଖିକିନା କହେସନ୍ ଯେ, ବୁଆ ତମେ, ଆମେ ତ ଲାଖେ ଟଙ୍କା ଦରମା ପାଇକିନା ବି ଆମେ 8 ଘଣ୍ଟା ନାଇଁ ଡ୍ୟୁଟି ସାରୁଛୁଁ, ଆର୍ ତମେ କେତେ ଦରମା ପାଉଛ ଯେ ବୁଆ ରାତ ଦିନ ସବୁବେଲେ ତମର ବହି ପତର ଚାଲିଛେ ନ, ଲେଖା ପଢା ଚାଲିଛେ ନ, ଏନ୍ତା ମୋବାଇଲ ଧରିଛ ନ ବୋଲି କହେସନ୍। ବୋଲେ ଭାବି ଦେଖୁନ୍, ସବକର୍ ଘରେ ଇ ଜିନିଷ ହଉଛେ, ମୋର୍ ଘରେ ବୋଲେ ନାଇଁ ହୁଏ। ଏଟା ସବକର୍ ଘରେ ହଉଛେ, ହଁ କି ନାଇଁ? ତ ଆମେ କେନ୍ କାମ ଅବହେଳା କରିଛୁ? ସବେ କହେସନ୍ ପୁରା, ତମର ଯେତେବେଲେ ପୁରା ଆମକେ ଯେତେବେଲେ କହୁଛନ୍ ଯେ ତମର ବ୍ୟାଙ୍କ ଲିଙ୍କ କେ ସ୍ପେଶାଲ ଡ୍ରାଇଭ ହେଇଗଲା, ରାତ ଦିନ କରି କାମ କରୁଛୁ। ଯେତେବେଲେ ଷ୍ଟ୍ରକ୍ଚର ଡାଟା ହଉ, ଯେତେବେଲେ ଅନଲାଇନ ଡାଟା ହଉ, ଲୋକସ୍ BPR ହଉ, ଆମେ ରାତ ଦିନ କରି କାମ କରୁଛୁ। କେନ୍ କାମରେ ଆମେ ହେଳା ନାଇଁ କରବାର୍। ତ ସେ ଲୋକସ୍ କାମ ଉପରେ ଟିକେ ମୋର ଅନୁଭୂତି। ଲୋକସ୍ କାମର୍ ଲାଗି ଆମେ ଘର୍ ଘର୍ କେ ଗନୁ, ଲୋକସ୍ କାମର୍ ଲାଗି ଆମେ ଘର୍ ଘର୍ କେ ଗନୁ, ସବୁ ମାର୍ ଆଧାର ସାଙ୍ଗେ ଆକାଉଣ୍ଟ ସବୁ ଜୁଡ଼ନୁ, ଆକାଉଣ୍ଟ ସବୁ ଜୁଡ଼ନୁ। ଦିନ ତ ଦିନ ରାତ ସାରାକେ ବସି କରି କାମ କନୁ, ଦିନ ତ ଦିନ ରାତ ସାରାକେ ବସି କରି କାମ କନୁ, ଅନଲାଇନ କାମ, ରାତ ସାରାକେ ବସି କରି ଅନଲାଇନ କାମ କନୁ। ମୋବାଇଲ ଡାଟା ସରି ଯାଉଥିଲେ, ମୋବାଇଲ ଡାଟା ସରି ଯାଉଥିଲେ, ଅନ୍ୟର ହଟସ୍ପଟ ମାଗି କରି କାମ ଦେନୁ, ଅନ୍ୟର ହଟସ୍ପଟ ମାଗି କରି କାମ ଦେନୁ। ରାତ ଦିନ କରି କାମ କନୁ ଯେ, ରାତ ଦିନ କରି କାମ କନୁ ଯେ, ହେଲାକେ ଆମର ଭୁଲ। ରାତ ଦିନ କରି କାମ କନୁ ଯେ, ହେଲାକେ ଆମର ଭୁଲ। ଏତେ ଗୁଲଗୁଲା କରୁଛ ଆମକେ, ଏତେ ଗୁଲଗୁଲା କରୁଛ ଆମକେ, ନାଇଁ ଶୁନୁଛ ଆମର କଥା ବିଲକୁଲ, ନାଇଁ ଶୁନୁଛ ଆମର କଥା ବିଲକୁଲ। ବାଟ ଘାଟେ ଆରୁ ଚାଲି ନାଇଁ।